କେଭେ ନିଜକେ ଅଧୁରା ଭାବି କରି ମନକେ ଦୁଃଖ ନାଇଁ କରବୁ। ସବୁଦିନ ସବୁ କଥା ନାଇଁ ଥାଏ। ଏଇ ଦୁନିଆରେ ସବୁ ଜିନିଷ ସବୁବେଲେ ବଦଲୁଥିସି। ଆଜ ଯେନ୍ଟା ଅଧୁରା ଅଛି, କାଲ ସେଟା ପୁରା ହେବା। ଏଇ ଦୁନିଆରେ ସେ ହିଁ ପୁରା ହେସି, ଯେ ଅଧୁରା ଜିଇଁବାଟା ଶିଖିଥିସି। ସଫଳତା ସେତାକେ ହିଁ ମିଳିଥିସି, ଯେ ନିଜର ଅଧୁରାପନକେ ନେଇକରି ସଂଘର୍ଷ କରିପାରସି। ଆରେ, ଜରୁରୀ ଇଟା ନାଇଁ ସେ ତୋର ପାଖେ କାଣେ ଅଛି ଯେ, ଜରୁରୀ ଇଟା ଆଏ, ତୋର ପାଖେ ଯାହା ବି ଅଛେ, ସେଟାକେ ନେଇକରି ଆଗକେ ବଢ଼ବାରଟା ଆଏ। ଜରୁରୀ ଇଟା ଆଏ, ପଛକେ ନାଇଁ ଦେଖିକରି ଆଗକେ ବଢ଼ବାରଟା, ଜୀବନର ବାଟକେ ଚାଲବାରଟା। ତୁଇ ନାଇଁ ଭାବ କି ଇ ଦୁନିଆ ତୋର ଉପରେ ହସବା ବୋଲି। ଇ ଦୁନିଆ ସେ ତାର ଉପରେ ହସି, ଯେ କିଛି ନୂଆ କରସି। ଇ ଦୁନିଆ ତତେ ତୋର ଉପରେ ଦିନେ କି 2 ଦିନ ହସବା। ତାରପରେ ଯଦି ବି ତୁଇ ତୋର ଜାଗାରେ ଅଟଲ ରହିଲୁ, ତ ଏଇ ଦୁନିଆ ତତେ ଦେଖବାର ନଜରିଆ ହିଁ ବଦଲେଇ ଦେବା। ତୁଇ ଯେନ୍ତା ଆସୁ, ହେନ୍ତା ହିସାବେ ଆକ୍ସେପ୍ଟ କରିଦେବା। ରେ, ଯଦି ବିଶ୍ୱାସ ନି ଲାଗବାର, ଜନ୍ କେ ଦେଖ। ପୁନିର ପୁରା ଜନ୍ଟା ସମକୁ ଭଲ ଲାଗିଥିସି। ହେଲେ କେବେ ଶୁନିଛୁ କେଁ, ଖଣ୍ଡିଆ ଜନ୍କେ କିଏ କେବେ ଅସୁନ୍ଦର କହିବାରଟା? ନାଇଁ ନା? ଇ ଦୁନିଆରେ ଗୋଟେ ନିୟମ ଅଛି କି ଯେନ୍ ଜିନିଷକେ ଇ ଦୁନିଆ ବଦଲେଇ ନି ପାରେ, ସେଟାକେ ସେ ହେନ୍ତା ହିସାବେ ହିଁ ଆକ୍ସେପ୍ଟ କରିନେସି। ଆରେ, ଥରେ, ମାତ୍ର ଥରେ ତୋର ଭାବନାକେ ବଦଲେଇ ଦେ। ଥରେ ତୋର ଭାବନାକେ ବଦଲେଇ ଦେ, ଦୁନିଆ ବଦଲାବାରଟା ସମୟ ନାଇଁ ଲାଗେ।